ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆର୍ ଆଜି କିନି ଯେନ୍ ବାଦଲ ପାଗ କରୁଛେ, ବାହାରକେ ବାହାରୁ ଲେଖା ନି ଲାଗବାର। ବାକି ରନ୍ଧା ବଢା କାଣା କାଣା ହେଲାନ ଯେ କିଛି ମୁଇଁ ଦେଖିନି ଯିବାର ତେ। ଯାଇଥିଲି, ଚାହା ଦୁଇ ତିନି ଥର ଖାଲି ପିଇ ଦେଇକିରି ପଲେଇ ଆସେଁ, କିଛି ନି କରିଥିଲି ଲିତି। ଆର୍ ଏ ଦାଇଲ ଦଲଲେ ଯେ ବୋଲୁଥିଲା, ବେଲେ ବେଲେ ହେଇଯିବା ବେଲେ କାଲକି ଦଲମି ନ। ଆଜ୍ ଯେନ୍ ପବନ ମାରୁଛେ କିନି, ଆଜି ଦଲି ଦୁଲା ନି ହୁଏନ। ଦାଇଲ ବସୁଛେ, କାଁ ହେଲା ବୋଲୁନ୍ ତ। ଦେଖିଲି ଆର୍ ଟିକେ ମୁଇଁ ପଲେଇ ଆସେଁ ଆରୁ କିନି। ଏବେ 9:30 ବାଜିଗଲାନ, ମୁଇଁ ଏହେଦେ ଏକା ଭିଡିଓ ଷ୍ଟାର୍ଟ କରିଦେଲିନ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଡେରି ଡେରି ଏଇଟା ଭିଡିଓ ଷ୍ଟାର୍ଟ କରୁଛେଁ, କାଏଁ ଲାଗି କି ଭଟାକି ବାହାରବାର୍ ନି କେନି, ଆର୍ ଏଇଟା ନି କରବାର୍ ବେଲେ, ସେଥିର୍ ଲାଗି ବୋଲିକରି 2-3 ଦିନ ହେଇଗଲାନ। ଆର୍ ଜର୍ ଆଣୁଥିଲା, ହେନ୍ତେକିରି ଟିକେ ଟିକେ ଭଲ୍ ଲାଗଲାନ। ଆରୁ ଇ କାନ୍ ମାନେ ଚିଉଁଛି କିନି ଇଟା ମାନେ ବେଲେ କିନି ମତେ ଟିକେ ବାହାରବାର୍ ଲାଗି ଭଲ୍ ନି ଲାଗବାର୍। ବାକି ତାର୍ ସାଙ୍ଗେ ନି କଲା ହେଲେ ଏକଲା ଜଣେ କରିପାରବା କେଁ? କିଛି ନି କରବା ତାହେଲେ ଯେ, ସେଥିର୍ ଲାଗି ଏକା ମୁଇଁ ନି ବାହାରବା ତାହେଲେ ଭଟାକେ। ଆର୍ ଯାଉଛେଁ ଶାଗ୍ ସୁଗି ତ, କାଲି ତ କେତେ ଶାଗ୍ ଆନିଥିଲା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆର୍ ହେଥିରେ ମତେ ବସନ୍ ବାଏରି ବାଏରି ବସନ୍, ସେ ତ ବଜାର ଯାକର୍ ଶାଗ୍ ସବୁ ଧରି ଆନିଥିଲା। କାଁ ହେଲା ତୁଇ ବରା ବେନି, ମତେ ବହୁତ ଗେଲା ହେଲା ପଛେ। ଆରୁ ଶାଗ୍ ଅଛେ, ଆରୁ ସେ ମୂଲା ଢିଣ୍ଡି ଢୁଣ୍ଡା କାଟିଥିଲି କାଲି, ଅଧା କାମ ସରି ଯାଇଥିବ ବୋଲିକି ସବୁ କରିଦେଇଥିଲି ବୋଲିକି ପରେ ସେ ଉଷା ନାନୀ ଆଜି ଫିକି ଦେଇଛେ। ଆରୁ ମୂଲା ଚାଇଁ ଟିକେ ବେସର କଲେ ଭଲ୍ ଲାଗ୍ସି କିନି, କାଲି କଧୁରୀ ଦିନ କରବାର୍ ଲାଗି ଆନି କରିନୁ। ଆର୍ ଆଜି ତ ଯେନ୍ ବାଦଲ ପାଗ କରିଛେ ଯେ ବାପରେ ନି କହନ, ଏବେ ଖରା ଟିକେ ଟିକେ ଆଇଲାନ ବାଗି ଲାଗୁଛେ। ଚାଲୁନ୍ ଦେଖମା। ଦେଖୁନ୍ ଏଇଟା ପାଗ କେନ୍ତା କରିଛେ। ଆର୍ ଏଥିରେ କିନି ଭଲ୍ ନି ଲାଗବାର୍ ବେଲେ ହେଲେ ସମସ୍ତଙ୍କୁ ଜର୍ ତପ୍ ଏଥିଲାଗି ଏକା ଧରିଛେ। ଆର୍ ଦେଖୁନ୍ ଏତେ ଗଛ୍ ଚାରା ଇନେ ଜଗା ହେଇଥିଲା, ସବୁ ଯାକର୍ ମରିଗଲା। ବେଲେ ମାଏଟ୍ ଅଲଗେଇ ଦେଇଛନ୍ ଆର୍ ଖଦ୍ ମାଏଟ୍ ଦେମା କର୍ମା ବୋଲୁଛନ୍ ଯେ ଇନେ ଛାଏଁ ପଡ଼ିଯାଉଛେ କିନି, ହେଥିଲାଗି ନି ହେବାର୍ ବୋଲୁଛନ୍। ଆର୍ ଏଇଟା ପୁଚୁ ଉତରି ଉତରି କରି ଖେଲୁଛେ। ବାକି ଇ ଫୁଲ୍ ଗୁଟେ କିନି କେବେ ଏନ୍ତା ହି ସବୁଦିନ ଥିସିନ, ଫୁଟୁଥିସିନ ଏଇଟା। ଦେଖୁନ୍ ପୁରା ପୁଞ୍ଜା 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 ଫୁଲସି, ଫୁଟସି, ଫଲସି ବୋଲଛେ, ଫୁଲସି ଦେଖୁନ୍। ଏଇଟା କିନି ମୁଇଁ ଯାଇଥିଲି ପଟୁଆବାଲି ଯେ ବାଟୁ ଧରିକରି ମୁଇଁ ପଲେଇ ଆସିଥିଲି। ଆରେ ବହୁତ କଲର୍ ଏଥିରର୍ ଅଛେ, ବାକି କିନି ଆମର ଘରେ ଜାଗା ନିନ ବୋଲିକରି ଏଇ ଗୁଟେ ଗଛକେ ରଖିଦେଇଛୁ। କିନି ଯେତେ କଲର୍ ମିଲୁଛେ ଯେ ବାପରେ, ନାଇଁ କହନ, ଧଳାଟା ପୁରା ଲାଇଟ୍ ପିଙ୍କ ରହୁଛେ। ଆର୍ ସବୁଥିରଟା ଅଛେ, ବାକି ଆମେ ଏଇନା ଜଗାବାର୍ ଲାଗି ଜାଗା ନିନ କିନି। ଏ ଏଇଟା ଚାହା ବସେଇଥିଲା ବେଲେ ମୁଇଁ ତାହାକେ ଟିକେ ଗରମ କରିଦେସି। ଗରମ ଟିକେ ଅଛେ ତାହେଲେ କିନି ଭଲ୍ କରି ଗରମ ହେଲେ ଯେ ଭଲ୍ ଲାଗୁଛେ। ଆରୁ ଆଜ୍ ଟିଫିନ୍ ତ ବନେଇଛେ, ଅଧା ଖାଇକିରି, ଅଧା ବେଲେ ସୁମି ଖାଲି, ସୁମି ତ ନି ଖାଏ, ନି ଖାଇଥିବା ନି। ହଁ, ଯେନ୍ ପବନ ମାରିଥିଲା ତ ଫେର୍ ଜର୍ ଉଲ୍ଟେଇ ଦେବା ବେଲେ ମୁଇଁ ଡରି ମରୁଥିଲି ତାହାକେ। ନି ଯା ରେ ବଇନି ଯେ ନି ମାନଲା, ପଲେଇ ଗଲା। ଆର୍ ଖାଲି ଚନ୍ଦ୍ରିକା ଖାଇଛେ। ବାପା ଖାଇ ବସିଛେ। ଚନ୍ଦ୍ରିକା ଖାଉଛେ ଆର୍ ମୋର୍ ବାପା ଖାଉଛନ୍, ଆର୍ ବାକି କିଏ ନି ଖାଇବାର୍ ତେ। ଆର୍ ଇଆଡ଼େ ଏଇଟା ଚାହା ପିଇବାର୍ ଲାଗି ସେ ବସେଇଛେ, କାଁ ହେଲା ଚନ୍ଦ୍ରିକା। ମୁଇଁ ଟିକେ ପିଇ ଦେସି ନି ଆର୍ ମୋର୍ ଗଲାନୁ? ହଁ, ଖାଇସାରି। ହଁ। ବାପରେ, ଏଛେନ୍ ଦେଖିଲି ମୁଇଁ ଖାଉଥିଲା। ମୁଇଁ ଭିଡିଓ ଷ୍ଟାର୍ଟ କଲା ବେଲେ ପଲେଇଗଲା। ରହିଗଲା କିଛି ନି ଜାନେ, ବାକି ସୁମି କହିକିରି ଯାଏସି କିନି, ଯାଉଛେଁ ବୋଲିକରି ବେଲେ ମୁଇଁ ଜାନସି, ଆଜି ଇତି ମୁଇଁ ନି ଜାନି ବୋଲଛେ। ଗାଧି ଯାଇଥିବା କାଁ ହେଲେ ସକାଲୁ ସେ ଗଧା ପଧା କରିକି ରନ୍ଧା ବଢା କରି ଆସି। ମୋର୍ ତଣ୍ଟି ଖେର୍ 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 କରୁଛେ, ଭଲ୍ ନି ଲାଗ୍ବାର୍ ଟିକେ। ଆଚ୍ଛା। ଇଆଡ଼େ ଦାଏଲ୍ ବସେଇ ଦେଲାନ, ଆର୍ ଭାତ୍ ପାନି ଭିତରେ ବସେଇ ଦେଇଛେ। ଚାହା ଟିକେ ପିଇଦେମି। ଆର୍ ଶାଗ୍ ଯେତେ ଅଛେ ଯେ କିନି, କାଲି କେତେ ଶାଗ୍ କାଟିଲି, ଆର୍ ସେ ମୋର୍ ଭାଉଜ ଘରକେ ଦୁରା ନେଇଦେଲି, ଆମେ ଦୁରା ରାନ୍ଧଲୁ, ଆହୁରି ଦୁରା ଅଛେ ତେଲ୍, ତାହାକେ ଯାଉଛେଁ କର୍ମି। ଆରୁ କିନି ମୂଲା ଚାଇଁକେ, ମୂଲା ମାନେ ଛୋଟ୍ ଛୋଟ୍ ମୂଲା ମାନେ କାଟିକି ରଖିଥିଲି, ସେ ଜାନବାର ଆଜି ଆଏଲା ପରେ ଆର୍ ଫିକି ଦେଲା। ବାଧି ଯାଉଛେ ମୋର୍ ଜୀବନ। କାହିଁ ହେଲେ ଜାନବୁ ଫିକି ଦେବା ବୋଲିକିରି? ହଁ ତ। ହଁ। କେତେ ଛୋଟ୍ ଛୋଟ୍ ମୂଲା, ସବୁ ମୂଲାକେ ମୁଇଁ କାଟିକି ରଖିଥିଲି ଅଲଗା ଅଲଗା କରି। କାଲି କଦଳୀ ଦିନ ଆଇନେ ରାନ୍ଧବାର୍ ଲାଗି ଦୁଇ ଜଣକେ ଦୁଇ ଜଣ। କାଲି କେତେ ରାନ୍ଧିବ? ହଁ, ଏଇଟା ତ ବିତ୍ ବିତା ଲାଗିଗଲା, ହଁ। କି ମୁଇଁ ବି ଫ୍ରିଜରେ ବାନ୍ଧିକିରି ଯଦି ରଖିଦେଇଥିତି ବେଲେ ବି ହେଇଥିତା, ମତେ ବି, ମୁଇଁ ବି ତ ମୁଇଁ ସୁର୍ କଲି, ତୁଇ କେନ୍ତା ସୁର୍ କରିକିରି ଆନିକି ରଖିଥିଲୁ ଯତ୍ନେ। ଆର୍ ତାକେ ଏନ୍ତା କରି ଖରାପ ଲାଗଲା ଯେ ଫିକିଦେଲା। ଆମର୍ ଟିକୁ ଘରେ ବି ଯେନ୍ ଲୀଲା ମାନି ଅଛନ୍ କେଁ? ସେ ଯାହା ପାରସେ ତାହା ଫିକ୍ସି। ଚୁମକି ଘରେ ଯେନ୍ତା ମିର୍ଚା ରଖିଥିଲେ, କଞ୍ଚା ମିର୍ଚା ସହିତ ଫିକି ଦଉଛନ୍, ଦେଖିକରି ଆସିଛୁ ଆର୍ କହେମି କାଣା। ଆଘ କୁବିକେ ପରେ କାଟିଦେମି, ତରକାରୀ ରାନ୍ଧୁଥିବା, ଆର୍ ତାରପରେ ମୁଇଁ ଶାଗରେ ବାଛମି। ଆର୍ କିନି ମୁଇଁ ବୋଲିକିରି ଶାଗ ବାଛ୍ସି, ଉନିଆ ମାନେ ହେଲେ କଧରି ଦେତେ। ଆର୍ ଯେନ୍ତା ଶାଗ ଆନଲେ ମୁଇଁ ଫିକି ନି ଦେ, ମତେ 3 ଘଣ୍ଟା ପଛେ ଲାଗ୍ସି ଆର୍ ବସିଥିସି ଆର୍ ବାଛୁଥିସି। ସେଥିର୍ ଲାଗି ବି ମୁଇଁ ଗାଲି ଖାଏସି। ବାପରେ ବାପରେ ବୋଲି ବୋଲି। ମତେ ଶାଗ ଟିକେ ମତେ ବହୁତ ଭଲ୍ ଲାଗ୍ସି ଯେ, ପୁରା କେତନି କେତେ କାଲି ଧରି କରି ପଲେଇ ଆଏଲା। ହେନ୍ତା କରି ଆନଲେ ଗୁଟେ ହେଲେ ଭଲ୍। 2 ଦିନ ପଲେଇ ଯିବାନୁ ବୋଲିଥିବା ସେ ତାର୍ ମନେ ମନେ ବି। ଆମେ ତାହାକେ ଆର୍ ନି ପଚରେନୁ, କାଁ ହେଲା ଏତ୍କି ଯେ ଆନଲୁ ବୋଲିକରି। ରନ୍ଧାକେ ପଲେଇ ଗଲା ଯେ ଆର୍ ନି ପଚରେ ହେଇନୁ। ହେଲେ ଆଜି ବେଲେ ବି ହେବା, କାଲି ବି କାଟଲି ଆର୍ ନେଇଦେଲି ସେ, ଆରୁ ଆଜି ବି ବେଲେ ହେବା, ବେଲେ ଉପରେ ହେବା ଯେ ଅଧା ରାନ୍ଧମୁ ଫେର୍ ଆର୍ ଅଧା ନି। ଆର୍ ହେନ୍ତା ଶାଗ୍ ଆର୍ 4 ଦିନ ବେଲେ ହେଲେ ଯେତେ ଶାଗ୍ ଖାଉଛୁଁ ବେଲେ ହେଲେ ଖାଇ ହେବା ଯେ। ଡେଲି ଟିକେ ଟିକେ ଘିନଲେ କାଁ ହେସି କି ଭଲ୍ ଲାଗ୍ସି ଶାଗ୍। ଆର୍ ଏଭର୍ କୁବି ତ ଯେଡ଼େ ଯେଡ଼େ କାଟଲେ ବି ଟିକେ ସିଝାସି ଏକା ଏଇଥି କିନି। ଏହେଦେ ଟିକେ ଟିକେ ଏଇଟା ସୂର୍ଯ୍ୟ ଦେବତା ଆଉଛନ୍ ଧୀରେ ଧୀରେ କରି। ଦେଖୁନ୍। ଇ ପାଗର ଲାଗି କାଏଁ ଲାଗିଛି କି ନି, ଖାଲି ତଣ୍ଟି ଖର୍ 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 କରୁଛେ ନ। ଆରୁ ଜର୍ ଜୁରା ତ ନି ଆଏବାର୍ ନ, ବାକି ଭଲ୍ ଲାଗଲା ନ ଟିକେ ଯେ। ହେଲେ ବି କି ନି, କହୁଥିମି କହୁଥିମି ଟିକେ ସଁ ସଁ ଲାଗୁଛେ। ଆରୁ ଏଇଟା ଲାଗୁଛେ। କେତେ ହେଲେ ସେ ଡକ୍ଟର ନିକେ ଯିବ ଆର୍ କେତେ ହେଲେ ଔଷଧ ଖାଇବ, ହେଥିଲାଗି ତୁମ୍ ପଡ଼ି ଦେଇଛେ। ଖାଲି ପାରାସିଟାମଲ୍ ଦୁଇଟା ଖାଇ ଦେଇକରି ଚୁପ୍ ପଡ଼ିଦେଲି। ଆଣ୍ଟିବାୟୋଟିକ୍ ଖା ବୋଲିଥିଲେ ଏମାନେ, ଆଣ୍ଟିବାୟୋଟିକ୍ ଯେ ନାଇଁ ବୁଆ, ଫେର୍ ପେଟ୍ ଗରମ ହେଇଯିବା ବୋଇଲି। ସୁମିକେ ଅଫିସ୍ ନେଇ ଯାବାର ଲାଗି ନି ମାନଲା, ପଲେଇ ଗଲା। ଆର୍ ବୁଇକେ କିନି ଉଲ୍ଟେ ଉଲ୍ଟେ କରି ଦୁଇ ଥର ତିନ୍ ଥର ଜର୍ ଆନଲାନ, ଥରେ ଅଧେ କିଏ ପଚରେ। ତାର୍ ଭାତ୍, ଦାଏଲ୍, ତରକାରୀ ପଛେ ହେଇଯିବା। ଆର୍ ଦୁହି ତରକାରୀ ବି ରାନ୍ଧି ସାରବା କିନି, ଆର୍ ମୋର୍ ଶାଗ୍ ହେବା ବୋଧେ। କାଲିଟା ବି ଅଛି କାଏଁ, ମୁଗଫଲି ବଟାଟା ଶାଗେ ଦେବାର୍ ଲାଗି ତି। ଏତେ ଶାଗ୍ ଉପରେ। ଦେଖୁନ୍, ଏଟା ସବୁ ମୁଇଁ ବାଛମି ଏହେଦେ, ଗୁଟେ ଗୁଟେ କରି ସବୁ। ଉପରକେ ରଢ଼ଲେ ସୁବିଧା କେ ବୋଲତେ। ଦେଖ, କଲେ କଲେ ଯାକେ। ଦେଖୁନ୍, ଶାଗ୍ ବାଛି ବୁଛା କରି କାଟି କୁଟା ଦେଲିନ। ଆରୁ କିନି ଆଗରୁ ଧୁଇକରି କାଟିଲେ ଭଲ୍ ବଲସନ୍ ଯେ ମତେ ଭଲ୍ ନି ଲାଗେ। ଏଥିରେ ମାଖନ୍, ବାଇଗନ୍ ସବୁ କାଟିକି ଧୁଇଲା ବେଲେ ସେ ପନଖିରେ ଯେନ୍ ଚକୁ ମାନକୁ ଯେ କାଟୁଛେ ଆଗରୁ କାଟି ଦେଇକରି, ଆଗରୁ ଧୁଇକରି କାଟିଲେ ଭଲ୍ ହେବା। ପନଖିରେ କାଟଲା ଲୋକ୍ କିନି ଏନ୍ତା କାଟି ନି ହୁଏ। ମୁଇଁ ହେଥିଲାଗି ଏକା କିନି କାଟସି ଆର୍ ତାରପରେ ଧୁଇସି। ଅଧା ଲୋକ୍ ବୋଲସନ୍ ଏଥିରେ ଭିଟାମିନ୍ ପଲେଇ ଯିବା ବୋଲସନ୍ ଯେ ଭଲ୍ ନି ଲାଗେନି ହେଲେ। ଆର୍ କାଟିକିରି ଧୁଇକିରି କାଟଲା ବେଲେ କିନି ଯେନ୍ତା ହେଲେ ଫେର୍ ସେ ମଇଲା ଲାଗୁଛେ ନ। ଆର୍ କାଟିକି ଧୁଇଦେବେ ଆର୍ ଛାନିଦେବେ ବେଲେ ଏକ ନମ୍ବର। ଦାଏଲ୍ ହେଇଗଲାନ, ପରଜି ପୁଜା ସେ ରଖିଦେଲାନ। ଆର୍ ସିଆଡ଼େ କୁବି ସିଝେଇ ଦେଇଛେ, ଆର୍ ଇଆଡ଼େ ମସଲା କଷୁଛେ ତରକାରୀ ଲାଗି। ପାତଲଘଣ୍ଟା ବି କାଟି କୁଟା ସବୁ କାଟି କୁଟା ରଖି ରୁଖା ଦେଇଛେ ନ, ଖାଲି ରାନ୍ଧବାର ଅଛେ ନ, ରେଡି। ତୁଇ ଖାଇଲୁନୁ କି ନି? ମୁଇଁ ଆସି ମିଆ। ବେଲେ ତା କୁଠି ନଥିବେ। କୁଠିରେ ଥିବେ ଦେଖି ଯା, ତାଙ୍କର କୁଠିରେ। ତୁଇ ବ୍ରଶ ନି କରୁ ତାର୍ କାଁ ବୁଇ? ଆର୍ କେନ୍ତା ସେ ଚାଲ୍। ଚାଲ୍ ବ୍ରଶ ଦେମି ଚାଲ୍ ମୁଇଁ। ହଁ, ଯା। ତୋର୍ ଇଚ୍ଛା। ଇସା, ମୁଇଁ ଯେନ୍ତା କରି ଆଜି ରାନ୍ଧୁଛେ, ହେନ୍ତା କରି ତୋର୍ ମାକେ ରନ୍ଧେଇ କରିବୁ ଆର୍ ଖାଇବୁ ହେଁ। ବହୁତ କାଲି ମତେ ଶିକ୍ଷା ଦଉଥିଲା, ଏନ୍ତା ରାନ୍ଧବୁ ତ ବୋଲିକରି। ଆଜି ମନ ଧ୍ୟାନ ଦେଇକି ଟିକେ ଦେଖି ଦେଖବୁ ଆର୍ ଏନ୍ତା ରନ୍ଧି କରବୁ। ଆଜି ମୂଲା ଶାଗ୍ ଏଇଟା ହେଣ୍ଡୁଆ ଟିକେ ଦେମୁ ବୋଇଲୁ, ଆର୍ ତାହାକେ ଭାଜି ଦେଇକିରି ରଖିଦେଲାନ। ଆର୍ ତାରପରେ ଯାଉଛେ, ଏଟା ଯାଉଛେ। ତାରପରେ ଏଇଟା ଶାଗ୍ ଟିକେ ସିଝେଇ ଦେଇଛୁ, ନୁନ୍ ଟିକେ ଦେଇ ଦେଇକିରି। ବାମ୍ଫେ ନ ବୋଲୁନ୍ ତ ସିଝଲା ଲେଖେନ୍ ନି ସିଝି, ବାକି ଭଲ୍ କରି ଏବେ କେଞ୍ଚ କେଞ୍ଚ କଲାନ ଶାଗ୍, ଆର୍ ଭଲ୍ କରି ନି ସିଝବାର୍ ନୁ ବେଲେ ସେଥିଲାଗି ବାମ୍ଫେ ଦେଇଦେନୁ ବେଲେ କିନି ଭଲ୍ ଲାଗ୍ସି। ଯାଉଛେ ରେ ବୁଇ। ନୁନ୍ ଟିକେ ଦେଇ ଦେଇଛେଁ, ଆର୍ ମୁଇଁ ସିଝେଇ ଦେଇଥିଲି, ଆର୍ ଏଇଟା କେ ନାଇଁ ଏଥିରେ ଟିକେ ଦେଲା ପାତଲଘଣ୍ଟା ଯେତେ ଲାଗ୍ବା ସେତ୍କି ଏକା ଦେଲା। ଏଟା ଫେର୍ ହେଲେ ଶାଗ୍ କେ ନି, ଶାଗ୍ ସାଧା ଏକା ବସେଇ ଦେଇଥିଲି, ପାଏନ୍ ଟିକେ ବି ନି ଦେଇ, କେତେ ପାଏନ୍ ବାହାରି ଗଲା। ଏନ୍ତା କରିକିରି ଆମର୍ ମାଇଁ ମାନେ ରାନ୍ଧନ୍ ବେଲକେ ଆମେ ଦେଖିଥିକିରି ଏଟା ରାନ୍ଧା ବଢ଼ା। ଆର୍ ଏବେ ତ ଖାଲି ନିହେଲା ଜିନିଷ୍ ମାନେ ଦେଇକି ରାନ୍ଧୁଛନ୍। ଆର୍ ଏନ୍ତା କରିକି ଦିନେ ରାନ୍ଧି ଦେଖିବେ, ଦେଖିବେ କେତେ ଟେଷ୍ଟ ଲାଗ୍ସି। ସାଧା ଭାତ୍ ବି ଏନ୍ତା କରି ଖାଇ ଦେଇ ପାରବେ, ଶାଗ୍ ଟିକେ ଆର୍ ଭାତ୍ ଦ୍ୱାରା। କାଲି କେତେ ଟେଷ୍ଟ ଲାଗଲା ଶାଗ୍। କାଲି କେତେ ଭଲ୍ ଲାଗଲା, ହଁ। ଶାଗ୍ ବି ହେଇଗଲାନ। ଆରୁ ଇଟା ମାନେ ମୁଗଫଲି ଦେଲେ ଏଟା ଖାଆନି ଦେଲେ ମୁଇଁ ଅଧା ଲୋକର୍ ଲାଗି ରଖିଦେଲିନ, ବିନା ମୁଗଫଲି ଦିଆଟା। ଆଉ ଏଇଟା ଏଇଠି ମୁଗଫଲି ଦେମି ବାଟଲାଟା। ଆଉ ଏଇଟା ହେଣ୍ଡୁଆ ଯେନ୍ ଭାଜିକିନା ରଖିଥିଲି, ହେଣ୍ଡୁଆକେ ଦେଇଦେମି। ମୁଇଁ ଏଇଠି ମୁଗଫଲି ଦେଇଦେମି। ଦେଖୁନ୍, ଶାଗ୍ ରେଡି ହେଇଗଲା। ଏନ୍ତା କିନା ଦିନେ ରାନ୍ଧିକିନା ଖାଇ ଦେଖିବେ, କେନ୍ତା ଲାଗଲା ଯେ କହେବେ। ଏଟା ହେଇଗଲା ସେ ବାଇଗନ୍ ଆରୁ ମୂଲାର ଖଟା। ତାରପରେ ଏଟା ଯିଏ ଯିଏ ସାଧା ଶାଗ୍ ଖାଇବେ କି ତାଙ୍କର ଲାଗି ରଖା ହେଇଛେ। ଏଟା ହେଇଗଲାନ ଦାଏଲ୍ ବସି ଯାଇଛେ, ତରକାରୀ। ଆରୁ ନି, ଏତ୍କି ଭଲ୍ ଲାଗ୍ସି, ଏନ୍ତା କରି ଶାଗ୍ ରାନ୍ଧଲେ ଏତ୍କି ଭଲ୍ ଲାଗ୍ସି ଯେ ନି କୁହନ୍।